ଜୁହାର, ଜୟ ମା ସମଲେଇ। ଆରୁ welcome back to my new vlog। ଆରୁ ଇ ଭ୍ଲଗ୍ ବେଶୀ ଦିନ ପରେ ଯେନ୍ଟା କି ମୁଇଁ ଭ୍ଲଗ୍ ବନଉଛେଁ, ଯେନ୍ଟା କି ନୂଆପଡ଼ା ଯାଇଥିନୁ ଖରିଆର ରୋଡ୍, ସେଟା ଖାଲି ବନେଇଥିନି। ଆରୁ 5-6 ଦିନ ନୁ ଜାଦା ହେଇଗଲା ନା, ତ ଭିଡିଓ ଇଟା ନାଇଁ ବନାବାର୍। ତ ଆଜି ଯେନ୍ଟା କି ଶୀତ ମାସର ଦିନେ ପେନ୍ ମାରୁଛେ, ଆରୁ ଥଣ୍ଡା ବି ବହୁତ ଲାଗୁଛେ। ଯେନ୍ଟା କି ଶୀତ ମାସର ଦିନେ ପେନ୍ ମାରୁଛେ, କିଛି ଗୁଟେ ଅଲଗ୍ ଫିଲ୍ ହଉଛେ। ତମର୍ ଆଡ଼େ କେନ୍ତା ମାରୁଛେ କେନ୍ତା ଯେ ଟିକେ କମେଣ୍ଟ କର। ଆମର୍ ଆଡ଼େ ତ ଦେଖ ଏଦି କେନ୍ତା ମାରିଛେ ଯେ। ସ୍ଲାବ୍ ନେ ଦେଖି ପାରୁଥିବ, ପେନ୍ ପୁନା ଅଛେ। ପୁରା ବେଶୀ ତ ନି ମାରବାର୍, ହେଲେ ବନେ ଟିକେ ମାରୁଛେ। ତାକି ଭିଜୁଛେ ସବୁ, ସବୁ ଆଡ଼କେ ପେନ୍ ମାରୁଛେ ଆମର୍ ଗାଁର। ଯେନ୍ଟା କି ଦେଖ, ଇ ଲଗେ ଅଛେ ଗୁଟେ ସେରସୋ, ସେରସୋ ଭାଜି, ସେରସୋ, ସେରସୋ। ଦେଖ, ସେରସୋ ଭାଜି। ପେନ୍ ମାରୁଛେ ଏନ୍ତି, ସେଇ ହିସାବେ ପେନ୍ ବି ମାରୁଛେ। ଆରୁ ମୁଇଁ ଯେନ୍ଟା କି ମୋର୍ +2 ଫାଇନାଲ୍ ଇୟର୍ ଏକ୍ଜାମ୍ ଲାଗି ମୁଇଁ ପ୍ରିପାରେସନ୍ ହଉଛେଁ, ଷ୍ଟଡି ପଢ଼ାପଢ଼ି ଟିକେ କରୁଛେଁ। ଯେନ୍ଟା କି ମୋର୍ ହ୍ୟାଣ୍ଡ ରାଇଟିଂ ଟିକେ କେନ୍ତା ଅଛେ ଟିକେ ଦେଖିନିଅ, ତମକୁ ପସନ୍ଦ ହେବା କି ନାଇଁ ଆସେ ଯେ। ଏଇଟା ହଉଛେ ମୋର୍ ହ୍ୟାଣ୍ଡ ରାଇଟିଂ। କେନ୍ତା ଅଛେ ଟିକେ କମେଣ୍ଟ ନେ କହବ, ଭଲ୍ ଲାଗଲା କେନ୍ତା ଯେ, କେନ୍ତା ଦିଖୁଛେ। ଇଂଲିଶ, ଇତିହାସ, ଭାରତ ଇତିହାସ। ହିଷ୍ଟ୍ରି ଖାତା ଆର୍ ବାକି ବହି ମାନେ, ଇଟା ଗୁଟେ ଅପସନାଲ୍ ବହି ଗୁଟେ ଅଛେ ଏଦେ। ଆରୁ ମୁଇଁ ଯେନ୍ ଯେନ୍ ସବଜେକ୍ଟ ନେଇଛେଁ, ସେ ସବଜେକ୍ଟ ମାନଙ୍କର ନାଁ କହିଦଉଛେଁ, ତମେ ଜାନିଥିବ। ହିଷ୍ଟ୍ରି, ଇକୋନୋମିକ୍ସ, ପଲିଟିକାଲ ଆରୁ ଅପସନାଲ୍ ଚାରଟା ନେଇଛେଁ। ମୁଇଁ କରିଛେଁ ଆର୍ଟ୍ସ। ସିକୁଆଁ କଲେଜ, BM college Sikuan, ଯେନ୍ଟା କି ଭୁଲିଆ ସିକୁଆଁ ନେ ଆମର୍ କଲେଜ ଅଛେ। ତ ସେନ ମୁଇଁ ଆର୍ଟ୍ସ, ଗୁଟେ ନ ଖାଲି ଷ୍ଟ୍ରିମ୍ ଅଛେ ଆର୍ଟ୍ସ। ତ ସେଟା ଫାଇନାଲ୍ ଇୟର୍ ଆମର୍ ପ୍ରିପାରେସନ୍ ଚାଲିଛେ। ଏଇଟା ସବୁ ପୁରା କେନ୍ଟା ପଢ଼୍ମି, କେନ୍ଟା କର୍ମି, ଇଟା ସାଙ୍ଗେ ପଢ଼୍ମି କି ଇଟା କି ହିଷ୍ଟ୍ରି କେନ୍ଟା ପଢ଼୍ମି, କନଫ୍ୟୁଜ୍। ତ ଆର୍ ହେଟା କିନି ରହିଛେ। ଇଟା ଚାଲିଛେ ଆରୁ କେନ୍ ଟିକେ ଇଟା ହଉଛେ ଯେନ୍ଟା କି ଗୋଟେ ଚାପ୍ଟର ଅଛେ, ମାଷ୍ଟରିଂ ଅଫ୍ ମିସିଂ ଗେପ୍। ତ ସେଇ ଚାପ୍ଟରର ସର୍ଟ କ୍ୱେଶ୍ଚିନ୍ ମାନେ ଇଟା ଟିକେ ରିଭିଜନ୍ କରୁଛେଁ। ସର୍ଟ କ୍ୱେଶ୍ଚିନ୍, ଲଙ୍ଗ୍ କ୍ୱେଶ୍ଚିନ୍ ନି କରବାର୍ ତାର୍। ଆରୁ ଅଛେ ଯେନ୍ଟା କି ଆମର୍ MIL, ମୋର୍ ମାତୃଭାଷା MIL। MIL ର ବି ପୁରା ସବୁ ସରିଗଲା ନା କୋର୍ସ। ଆରୁ ଓଡ଼ିଆର ହ୍ୟାଣ୍ଡ ରାଇଟିଂ ଯେନ୍ତା ଅଛି ଦେଖିନିଅ। ଏଟା ହଉଛେ ଓଡ଼ିଆର ହ୍ୟାଣ୍ଡ ରାଇଟିଂ। ସବୁ ସରିଗଲା ନା, MIL ବି ସରିଗଲା, ଅପସନାଲ୍ ବି ଆଜି ଏକା ସରଲା। ଆରୁ ଯେନ୍ଟା କି ଇକୋନୋମିକ୍ସ ବି ସରିଗଲା ନା କୋର୍ସ, ଇକୋନୋମିକ୍ସ ସରିଯାଇକରି ପଲିଟିକାଲ ବି ସରିଗଲା ନା। ତ ଇକୋନୋମିକ୍ସ 1, ପଲିଟିକାଲ 2, ଅପସନାଲ୍, MIL 4, ଚାରଟା ସରିଗଲା ନା। ଇଂଲିଶ ବି ସରିଗଲା ନା, ଖାଲି ଗ୍ରାମାର ଅଛେ। ଯେନ୍ଟା କି ହିଷ୍ଟ୍ରି ଆର୍ ଲାଷ୍ଟ ୟୁନିଟ୍ ଅଛେ। ତ ସେଟା କମ୍ପ୍ଲିଟ୍ ହେଇଗଲେ ପୁରା ସବୁ କୋର୍ସର କମ୍ପ୍ଲିଟ୍ ହେଇଯିବା। ଆର୍ ବାକି ସବୁ ଆମର୍ ଉପରେ ରହେଲା, ଯେନ୍ଟା କି ଆମେ ନିଜେ ଏକା ନିଜର୍ କୋର୍ସକେ ସରାବା ଲାଗି। ଏଭର୍ ତ ସରେଇ ନି ପାର, କାଏଁ ଯେ କି ଜାନିଛ ତ ଭାଇ, କାମ୍ କବାର୍ ଦୁନିଆ ଭର ରହେସି, ତ ହେଥିର୍ ଲାଗି ନେଇ ଏକା ପଢ଼ୁଥିନା ମନେ କରି, ଆର୍ ଯେତେ ହେଇପାରବା ମୋର୍ ଦ୍ୱାରା ହେତ୍କି ଏକା ପଢ଼ୁଛେଁ। ତ ଇ ଯେନ୍ଟା କି ଡିସେମ୍ବର ମାସେ ଟିକେ ବେଶୀ ଧ୍ୟାନ ଦଉଛେଁ, ଆର୍ ବାକି ଦିନ ତ ନେଇ ଦଉଥି। ତ ଆର୍ 2 ମାସେ ଯେତେ ହେଇପାରବା ହେତ୍କି ପଢ଼ବାର୍ ଲାଗି ଟ୍ରାଏ କରୁଛେଁ ମୁଇଁ, ଆରୁ ପଢ଼ୁଛେଁ। ଦେଖୁଁ କାଣା ହେବା, ଯେତେ ହେବାର୍ କଥା ତ ହେତ୍କି ପଢ଼ୁଛେଁ। ହେଲେ ଆମର୍ ପାଲ୍ ଯେନ୍ଟା କି ହାତୀ ଖୁନ୍ତା ଆସିଛେ, ରେ ହେଇଗଲାନ। ଆମର୍ ସାଇଡ୍‌ର କେନ୍ କେନ୍ ଅଛ, ଭିଡ଼ିଓ ଦେଖୁଛ ବୋଲେ ଜାନବ, ଯେନ୍ଟା କି ଆମର୍ ତୁରେକେଲା ବ୍ଲକ୍‌ର ଯେନ୍ ବଡ଼ବାଙ୍କି ଗ୍ରାମ ପଞ୍ଚାୟତ ଘନେଇ ସେଇଟା ମାନେ ଅଛେ। ତ ଇ ସାଇଡ୍‌କେ ହାତୀ ଆସିଛେ ଯେନ୍ ଆମର୍ ଟିକେ ଅସୁବିଧା ହଉଛେ। ଆଜି ତ ପୁରା କାଲିନୁ କାଟିଦେଲା ଯେ ଆଜି ତକ୍ ନି ଏଖା ଦେବାର୍ ନ ଲାଇଟ୍। ତ ରାତି ରାତି ଲାଇଟ୍ କାଟି ଦଉଛେ ଯେ ଆମର୍ ଲାଗି ଟିକେ ଅସୁବିଧା ହେଇଯାଉଛେ, ଯେନ୍ଟା କି ପଢ଼ବା ପିଲାମାନକେ ଟିକେ ଅସୁବିଧା ହଉଛେ। ଆର୍ ଖାସ୍ କରି ଆମକେ ହଉଛେ, କାଏଁ ଯେ କି ଆମର୍ ଫାଇନାଲ୍ ଇୟର୍ ଆର୍ ଏକ୍ଜାମ୍ ଅଛେ, ସେଟା ବି ଆର୍ 2 ମାସ୍ ଅଛେ, ଆର୍ ଲାଇଟ୍ କାଟି ଦଉଛେ, ବେଶୀ ପୁରା ଅସୁବିଧା ହେଇଛେ। ରାତିନେ ନି ଏଖା ପଢ଼ବାର୍ ନା, ଶୁଇ ଶୁଆ ଦଉଛୁଁ, ମୋବାଇଲ୍ ମାନେ ବି ଚାର୍ଜ ନି ନା କି ସୋଲାର୍ ଲାଇଟ୍ ମାନେ ବି ଚାର୍ଜ ନି ହେବାର୍ ବନେ କରି ବାଦଲ ପୁଛାର ଦେ ପେନ୍ ବି ମାରୁଛେ। ତ ସମସ୍ୟା ଉପରେ ସମସ୍ୟା ହେଇଯାଇଛେ। ତ ହେଥିର୍ ଲାଗି ଆମକେ ଦିନ୍ ବେଲେ ଟିକେ ପଢ଼ଲେ ଭଲ୍ ହେବା, ହେଥିର୍ ଲାଗି ଦିନ୍ ବେଲେ ପଢ଼ୁଛୁଁ। ଯେନ୍ ହାତୀ ଆସିଛେ, ହାତୀ ଆସିଛେ ହେଲେ ହାତୀ କିଏ ଦେଖୁଛେ କି କେନ୍ତା, ଖାଲି ଲାଇଟ୍ ଧୁଆଁରେ କାଟୁଛନ୍। ଆମର୍ ଆଡ଼େ ଟିକେ ଅସୁବିଧା ହେଇଯାଉଛେ। ତ ଏଇ ଯେନ୍ ଲାଇଟ୍ ଲୁଟା ଟିକେ ରାତିନେ ଦେଲେ ଭଲ୍ ହେତା। ବିଦ୍ୟୁତ୍ କର୍ମଚାରୀ ମାନେ ଦେଖୁଛ ବଏଲେ ଟିକେ ଲାଇଟ୍ ଲୁଟା ଦବ। ଆର୍ ଆମର୍ ଯେନ୍ଟା କି ସବୁ ସେ ଚାର୍ଟା, ପାଞ୍ଚଟା ସରିଗଲାନ, ଆର୍ ଖାଲି ଗୁଟେ ଅଛେ, ଚାର୍ଟା ବଲବା, ଯେନ୍ଟା କି ଇଂଲିଶ୍ ଗ୍ରାମାର୍ ରହିଯାଇଛେ ଆରୁ ହିଷ୍ଟ୍ରି ରହିଯାଇଛେ। ଆର୍ ବାକି ତ ସବୁ ତ କମ୍ପ୍ଲିଟ୍ କଲେନା। ମୁଇଁ ତ ସବୁ ଚାପ୍ଟର, ସବୁ କୋର୍ସ ତ ସରେଇ ନି ପାରବାର୍, ସବୁ ସବଜେକ୍ଟର ଚାର୍ଟା ପାଞ୍ଚଟା ଏନ୍ତି ସବୁ ଛାଡ଼ିଛେ ପାଠ ମାନେ, ଯେନ୍ଟା କି ମୁଇଁ କମ୍ପ୍ଲିଟ୍ ନି କରବାର୍। ତ ଏଇଟା କମ୍ପ୍ଲିଟ୍ କରିଦେମି, ଆର୍ 2 ମାସ୍ ଯେନ୍ତା କରି ବି କମ୍ପ୍ଲିଟ୍ କରମି। ତ ଗାଇସ୍, ଆଜିର୍ ଭିଡ଼ିଓ ଯେନ୍ଟା କି ଦେଖଲ, ମୁଇଁ ଇଟା ପ୍ରିପାରେସନ୍ ହଉଛେଁ। କାଏଁ ଯେ ନା ମୁଇଁ ଆଗ୍ଲି ଟିକେ ଭଲସେ ନି ପଢ଼ୁଥି, ଯେନ୍ଟା କି 3-4 ମାସ୍ ଆଗନୁ କାମ୍ କରବାର୍ ବେଶୀ ଥିଲା ଖେତ୍ ଖଲା, ତ ସେଥିର୍ ଲାଗି ପଢ଼ି ବି ନି ପାରୁଥି କି ରାତିନେ ବି ଆସିକରି ନି ପଢ଼ୁଥି, କାଏଁ ଯେ କି ବେଶୀ ଟିକେ ହାରି ଘୁରା ଲାଗେ, ହେଥିର୍ ଲାଗି ନି ପଢ଼ୁଥି। ଆର୍ ଯେନ୍ଟା କି 2 ମାସ୍ ପୁରା ଫୁଲ୍ ମେହନତ୍ ଚାଲିଛେ। ଭିଡ଼ିଓ ନେ ଖାଲି ଏତ୍କି କହବାର୍ ଥିଲା, ଯେନ୍ଟା କି ପେନ୍ ପୁନା ତ ବେଶୀ ମାରୁଛେ ଇଛନ୍, ଆର୍ ପୁରା ବଢ଼ିଗଲା, ବର୍ଷା ଟିକେ ବଢ଼ିଛେ। ତ ଆଜିର୍ ଭିଡ଼ିଓ ଯେନ୍ଟା କି ଖାଲି ଏତ୍କି ଥିଲା। ଆରୁ ମୁଇଁ ଗୁଟେ କଥା କହବାର୍ ଲାଗି ଚାହୁଁଛେ କି ଯେନ୍ଟା ମୋର୍ ଚ୍ୟାନେଲ୍ ଯେନ୍ଟା ତ ନବୀନ ତାଣ୍ଡି ଅଫିସିଆଲ୍, ଅଫିସିଆଲ୍ ତ ସେଟା ନି ଚଲାବା, ନବୀନ ତାଣ୍ଡି ଭ୍ଲଗ୍ ଇ ଚ୍ୟାନେଲ୍ ଯେନ୍ଟା ଦେଖୁଛ, ତ ଇ ଚ୍ୟାନେଲ୍ ଟିକେ ଡାଉନ୍ ହେଇତେଲ୍ ଯାଉଛି, କାଏଁ ଯେ କି ତମେମାନେ ଟିକେ ମୋର୍ ସପୋର୍ଟ କରନ, ଯେନ୍ଟା କି ତମେ ଭ୍ୟୁ ଦେଖ, ଅପଲୋଡ଼ କଲା ବହୁତ ଟିକେ ଡାଉନ୍ ଯାଉଛି, 100 ଏନ୍ତି, 200, 300, 400 ଏନ୍ତି ଉପର୍ ଗଲେ ଟିକେ ଭଲ୍ ଲାଗ୍ସି, ମୋଟିଭେଟ୍ ହେସି, ଯେନ୍ଟା କି ଜୋସ୍ ବଢ଼୍ସି ଆର୍ ଭିଡ଼ିଓ ବନାବା ଲାଗି। ତ ତମେ ସେଟା ଟିକେ ମୋକେ ଜୋସ୍ ବଢ଼ାଅ, ଯେନ୍ଟା କି ଟିକେ ପ୍ୟାର୍ ସପୋର୍ଟ ଦିଅ। ତ ସେଥିର୍ ଲାଗି କଣ୍ଟିନ୍ୟୁ ଭିଡ଼ିଓ ଆନବାର୍ ଲାଗି ଚାହୁଁଛେଁ। ଏକ୍ଚୁଆଲି ଭିଡ଼ିଓ ଆନି ନି ପାରେ, ଇଟା ଏକା ମୋର୍ ଭୁଲ୍ ହେ, ହେଲେ ତମର୍ ପ୍ୟାର୍ ସପୋର୍ଟ ଲାଗି ମୁଇଁ ଆନିକରି ଆଇମି। ଆର୍ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, କରିଦିଅ। ଆର୍ ମିଲମା ଆର୍ ଅଲଗା ଭିଡ଼ିଓ ସାଙ୍ଗେ।